ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଦେଖୁନ୍ ଫ୍ରେଣ୍ଡସ୍, ଆମେ ଆଜ୍ ଯାଉଛୁଁ। ଇଟା ସକାଲ ତ ହେଇଗଲାନ ପୁରା ହେନ୍ତା ହିଁ, କିନ୍ତୁ ଆଜି ଟିକେ ଲେଟ୍ ହେଇଗଲା, ଆଉ ଟିକେ ଜଲ୍ଦି ଆସିଥାନ୍ତେ। ବାକି ଆଜି ଟିକେ ଲେଟ୍ ହେଇଯାଇଛେ, ତ ଟିକେ ଚାଲି ଆସଲେ ଭଲ୍ ଲାଗ୍ସି, ତ ଚାଲବାର୍ ଲାଗି ଆମେ ଇଟା ଯାଉଛୁଁ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେମିତି ଅଛନ୍ତି ଆପଣମାନେ? ସମସ୍ତେ ଭଲ ଅଛନ୍ତି? ଆମର୍ ମ୍ୟାଡ଼ାମ୍ ଟିକେ କହିଦଉଛନ୍। ସକାଲୁ ସକାଲୁ ଆସଲେ ଭଲ୍ ଲାଗ୍ସି। ତ ଦେଖୁନ୍, ଆମେ ଯାଉଛୁଁ। ଆଉ ପୁରା ଇଟା ଗୁଟେ ଇଟା ଭଠା, ଦେଖୁନ୍, ଇଟା ଭଠା। ଇଟା ତିଆରି କରସନ୍ ଏନେ। ଇଟା ବନାସନ୍ ଇଟା। ସକାଲୁ ସକାଲୁ ପୁରା ଆଉ ସୂର୍ଯ୍ୟଟା କେତେ ସୁନ୍ଦର ଦେଖାଯାଉଛି, ଦେଖୁନ୍। ଉପରେ ଆସିଥିଲେ। ଦେଖୁନ୍, ଦେଖିଲେ କେତେ ସୁନ୍ଦର ପୁରା ସୂର୍ଯ୍ୟ, କେତେ ସୁନ୍ଦର ଦେଖାଯାଉଛି। ଆଉ ସକାଲୁ ସକାଲୁ ଟିକେ ଏନେ ବାହାରି ମାଇଣ୍ଡ ଫ୍ରେଶ୍ ଲାଗିଯାଉଛି, ପୁରା ମସ୍ତ ଲାଗ୍ସି। ଆଉ ଦେଖୁନ୍, ସତ୍ କଥା କହିଲେ କେନ୍ତା ଗୁଟେ ଲାଗିଯାଉଛି ପୁରା, ମାନେ ଏଥର ଟିକେ ଟିକେ ମାନେ ଚାଲଲେ ଟିକେ ଭଲ୍ ଲାଗ୍ବା କହିନୁ, ଟିକେ ଚାଲବାର୍ ଲାଗି ବାହାରୁ ପୁରା ଭଲ୍ ନି ଲାଗ୍ବାର୍, ତ ହେଥିଲାଗି। ଆଉ ରୋଡ଼ରେ ସମସ୍ତେ ଯାଉଛନ୍ ତ ମତେ ଟିକେ ଟିକେ ଦେଖୁଛନ୍, କାଣା କରୁଛନ୍ ଇମାନେ କହିକି କହୁଥିବେ। ବଟ୍ କାଁ କର୍ମା, ଆମର୍ ତ କାମ୍ ଏ ଇଟା କରବାର୍, କର୍ମା ଟିକେ ଯେନ୍ତା କରି ହେଲେ, ଜାଣା ହେଲେ ଭିଡ଼ିଓ କରବାର୍ ନି ଛାଡ଼ୁ ଆମେ। ହଉ, ଆମର୍ ମ୍ୟାଡ଼ାମ୍ ବାବୁ କିଲଉଛନ୍ ଦେଖୁନ୍। ଆର୍ ଭିଡ଼ିଓ ଦେଖସନ୍ ତ, ଆଉ ଯଦି ଭଲ୍ ଲାଗଲେ ଲାଇକ୍ଟେ, ସେୟାରଟେ, ସବସ୍କ୍ରାଇବଟେ କରିଦେବେ, ଆଉ ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ଆମର୍ ଭିଡ଼ିଓ ଆପଣଙ୍କର୍ ନେ ଜଲ୍ଦି ପହଞ୍ଚିଯିବା। ଆୟାନ୍ସଟା ଦୌଡ଼ୁଛେ ଏଇନେ ପୁରା। ତାକେ ବି ଖୁସ୍ ଲାଗିଯାଉଛେ ପୁରା, ତାକେ ବି ଖୁସ୍ ଲାଗିଯାଉଛେ। ଆୟାନ୍ସ ତ ପୁରା ଏତେ ସକାଲୁ ଯିବି କହିକରି ସେ ଆଉ ପୁରା ବିଲକୁଲ ବି ଶୁଇବାର୍ ନି। ଆଉ ମୁଇଁ ଯେତେବେଲେ ତାର୍ ସାଙ୍ଗେ ଶୁଉଛେଁ ଆଉ ଉଠୁଛେଁ, ପୁରା ସାଙ୍ଗେ ସାଙ୍ଗ୍ ସେ ଭାଏଲ୍ ଇଟା ପଲେଇ ଯାଉଛନ୍ ଚାଲି କାଜେ କହିକରି ସେ ଉଠି ଯାଉଛେ। ଆଉ ଲାଷ୍ଟକେ ଆଜି ଉଠି ଗଲା ଆଉ ସେ କହେଲା କି ନି, ମୁଇଁ ବି ଯିବି, କାହିଁ ଯାଉଛ କହିକରି କହେଲା। ଏ ଗଲୁ ହେଦିନି ବେଟା। ଆୟାନ୍ସକେ ତ ପୁରା ଇଟା ଖୁସ୍ ଲାଗି ଯାଉଥିସି, ତ ପୁରା ଦୌଡ଼ୁଛେ, ତରା ତରାକେ ପଲେଇ ଯାଉଛେ। ଆଉ ଯେତେ କହିଲେ ହେଲେ ପୁରା ମାନେ ଛୁଆ ଲୋକ୍ ଆଉ କାଁ କର, ତ ବହୁତ ଖୁସ୍ ଲାଗୁଛେ, ତ ଦୌଡ଼ୁଛେ ପୁରା। ଫେରିକିରି ପଲେଇ ଆସୁଛୁଁ ଆମେ ଇଟା ଏବେ। ଗଲୁଁ ଗଲୁଁ ବହୁତ ଦୂର୍ ଟିକେ, ବେଶୀ ଦୂର୍ ତ ଏତେ ହେଲେ ବି ନି ଯାଇ, କିନ୍ତୁ ଗଲୁଁ ଆଉ ପଲେଇ ଆସୁଛୁଁ ଇଟା। ପଲେଇ ଆସ୍ଲୁନ ଏବେ। ଅଧା ଦୂର୍ ଅଟୋ ଯାଉଛେ, ଗାଡ଼ି ଯାଉଛେ, କେତେ କଥା ଯାଉଛେ ସକାଲୁ ସକାଲୁ ରାସ୍ତାରେ। ଟିକେ ଥକା ଲାଗିଲା। ଦେଖୁଛେ, କିନ୍ତୁ ବେଶୀ ଟିକେ ଥକା ଲାଗ୍ସି, କିନ୍ତୁ ଥକା ଲାଗଲେ ଟିକେ ଭଲ୍ ଲାଗ୍ବା ନା। ଦେଖୁନ୍, ଆମର୍ ଚାଷ୍ କରାହେଇଛେ ବାରିରେ। କ୍ୟାମେରାଟା ଧରଲା ବେଲକେ। ଆମେ ଏବେ ଘର୍ ପହଞ୍ଚି ଗଲୁ ଫ୍ରେଣ୍ଡସ୍। ଏବେ ଆରାମସେ, ଏ, ଏ, ହାଡ଼େ ନାଇଁ। ଘର୍ ପଲେଇ ଆସିକରି କାମ୍ କବାର୍ ଟିକେ କରିକିରି ଇଟା ଆୟାନ୍ସ କହେଲା ଯେ ନି, ମୁଇଁ ଖାଏବି ଇଟା ପକଡ଼ି କହେଲା, ତ ପକଡ଼ି ଛାନିଦେଲି ମୁଇଁ। ଦେଖୁନ୍, ଇଟା କଢ଼େଇ ବସେଇ ଦେଇଛେ। ପକଡ଼ି ଖାଏବି କହିକିରି କହେଲା ସେ, ତ ପକଡ଼ି ଟିକେ ଛାନି ଛୁନା କରି ଛୁଆକେ ଖୁଏଇଦେଲି। ମତେ ବି ଟିକେ ଯିବାର୍ ଅଛି ତ ତାକେ ଟିକେ ମୁଇଁ ପକୋଡ଼ି ଛାନି ଦେସି କହିଲି। ଚାଉଲ୍ ବତୁରେଇଥିଲି, ତ ଚାଉଲ୍ ନି ପିସ ମା, ଚାଉଲ୍ ମୁଇଁ ନି ଖାଏ ଚକେଲ୍ ପିଠା, ମୁଇଁ ଖାଇବି ପକୋଡ଼ି କହିକିରି କହେଲା। ତ ହଉ ଠିକ୍ ଅଛେ ବେଟା, ଖାଇଦେବୁ ପକୋଡ଼ି, ମୁଇଁ ବନେଇ ଦଉଛେଁ କହିଲି, ଆଉ ବନେଇଦେଲି ସାଙ୍ଗେ ସାଙ୍ଗେ। ଆଉ ଛୁଆମାନଙ୍କର ମନ୍ ଯେନ୍ଟା ଟିକେ ଇଚ୍ଛା ଲାଗଲେ କହେସନ୍ ହେନ୍ତା, ଯେତେବେଲେ ଯେନ୍ଟା ଫ୍ରିରେ ହେଇଥିଲେ ବନେଇ ଦେସି, ଆଉ ନାଇଁ ତ ହେନ୍ତା କେନେ ଆଉ ସବୁବେଲେ ତ ମୁଇଁ ଏନ୍ତା ଗୁଟେ ଟାଇମ୍ ଆଏସି ଯେ ଛୁଆକେ ଭଲସେ ଟିକେ ଖାଇ ବି ଦେଇ ନି ପାରେ କହିଲେ ଚଲେ। ହେନ୍ତା ବି ହେଇଯିସି ଗୁଟେ ଗୁଟେ ଟାଇମ୍, କିନ୍ତୁ ଯେତେବେଲେ ଥିଲେ କରିଦେସି ଆଉ ନାଇଁ ର। ଏକ୍ସରସାଇଜ୍ କଲୁ ଯେ ଏକ୍ସରସାଇଜ୍‌ର ଭିଡ଼ିଓଟା ନି ଦେଖେଇ, ଆସିକରି ଏକ୍ସରସାଇଜ୍ ବି କଲୁ। କେତେ କାମ୍ କରବେ ସେ, ଛୁଆ ଦେଖବେ, ସବୁ କରବେ, ଇଏ କରବେ, ହେଥିଲାଗି କିଛି ହେତ୍କି ହେଇ ନି ପାରେ। ତ ଯେତ୍କି ଆଡ଼ଜଷ୍ଟ ହେଇପାରସି ହେତ୍କି କରସି। ନୂଆ ଅଛନ୍, ଦେଖୁଛନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ କରିଦେବେ। ରହୁଛୁଁ ତେବେ ଆମେ, ବାଏ।